ବାବା, ଯେନ୍ ବର୍ଷା ହେଉଛେ ସମ୍ବଲପୁରରେ, ତୁମର ବୁଆର ଦିନେ କେଭେ ଦେଖିଛ କାଏଁ? ନାଇଁ ଦେଖି ଗୋ ବଡ଼ି। ଯେ ତୁମର ମାଉସୀ ମଉସା ଅଛନ୍ ଭାଏଲ। ଆଉ ବାବା, କେନ୍ ଆଡେ ବାହାରଲ? ମାଇଝି ମଉଜା ଖୋଜି ଯାଉଛେଁ ଗୋ ବଡ଼ି। ଗାଡ଼ସୁଆ ବୁଢ଼ା। ଖରାପ ନାଇଁ ଭାବ ବଡ଼ି, ପହ୍ଲା ରୁଇବାର ଲାଗି ଖୋଜୁଛେଁ। ଆଉ ବାବା, ଚିହ୍ନି ପାରଲ କି ନି? ନାଇଁ ଚିହ୍ନି ପାରଲି ଗୋ ବଡ଼ି, କିଏ ହ ଯେ? ଆରେ ବାବା, ସେ ଦିନ ଯେନ୍ ତୁମର ମାଉସୀ ମଉସା ଅଛନ୍ କାଏଁ ବୋଲି ପଚରଉଥିଲ। ହଁ ଗୋ ବଡ଼ି, ଚିହ୍ନି ପାରଲି ଏଛେନ୍। ଆଉ ଘରେ ସବୁ ଭଲ୍ ତ ବାବା? ନାଇଁ କହ ଗୋ ବଡ଼ି, ଖାଲି ରଇଖିଆ ଗାଡ଼ସୁଆ ବୋଲୁଛେ ତୁମର ବଡ଼ି। କାଣା ହେଲା ଯେ ରଇଖିଆ ଗାଡ଼ସୁଆ କହୁଛନ୍? କେଜାନେ, ତମକୁ ଯେନ୍ ଭେଟଲି ହେ ଦିନୁ ସମ୍ପୁଛେ ଆଉ ଧୁମ୍ ଠୁକୁଛେ। ଭିଡିଓ ଦେଖି ଦୁଖା ପକାଲେ ଲେଖେ ଲାଗୁଛେ ବଡ଼ି। କେନ୍ ଭିଡିଓ ଦେଖି ପକାଲା ତୁମର ବଡ଼ି? ମୋର୍ ମାଉସୀକେ ଯେନ୍ ଖୋଜୁଥିଲ। ହଏ ରେ ଗାଡ଼ସୁଆ, ଏ ରଇଖିଆ, ବୁଢ଼ା ବୟସେ ତୁଇ ଏନ୍ତା ହେଉଛୁ ରେ? କାମ ଧାମ ତ କିଛି କଲୁ ନାଇଁ। କାଏଁ ହେଲା ଯେ ତୁଇ ଏନ୍ତା ଝାରି ହେଉଛୁ ମୋର୍ ନୁ? କାଣା ହେଲା ବୋଲୁଛୁ ରେ? ଆଉ ହେ ବାଟେ ଘାଟେ ତୁମର ମାଉସୀ ମଉସା ଅଛନ୍ କାଏଁ ବୋଲି ପଚରାଉଛୁ ନାଇଁ? ମୁଇଁ କେଭେ ହେନ୍ତା ପଚରାଲି? ତୁଇ କେଭେ ପଚରାଲୁ? ତୋର୍ ସେ ବଡ଼ିକେ ପଚରାମି କାଏଁ? ଯେନ୍ ହଲଦିଆ ରେନିକୋଟ ପିନ୍ଧିଥିଲା। ଏ ବେଟା ରେ, ଇ କେନ୍ତା ଜାନି ପକାଲା ଗା? ଆଉ ବାବା? ହଁ। ଭଲ୍ ଭଲ୍ ତ, କେନ୍ ଆଡେ ବାହାରଲ? ପଲଉଛେଁ ମୁଇଁ କେନ୍ କେନ୍ ଆଡେ। କାଏଁ ହେଲା ଯେ ଗୋ ବାବା ପଲଉଛ? କାଏଁ କରମି ଆଉ କହ, ତୁମର ବଡ଼ି ତ ଖାଲି ସମ୍ପି ଆନୁଛେ। କାଏଁ ହେଲା ଯେ ସମ୍ପୁଛନ୍ ବଡ଼ି ଘରେ? କାଣା କହେମି ଆଉ କହ, ଯେନ୍ ତୁମର ମାଉସୀ ମଉସା ଅଛନ୍ କାଏଁ ବୋଲି ପଚରାଲି କିନି, ହେଥିର୍ ଲାଗି। ଓହୋ, ଯେ ନାଇଁ କହିଦେ ତ, ମୁଇଁ ଖେଚଡ କରୁଥିଲି ବୋଲି। ଠିକ୍ କହେଲ ବଡ଼ି, ବୁଝେଇ ଦେଖମି ଥରେ। ଦେଖୁ, ବବା ବୁଝେଇ ପାରବେ କି ନି ଯେ ବଡ଼ିକେ। ଏ ଶାନ୍ତି, ମତେ କ୍ଷମା କରିଦେ ରେ, ଆଉ ହେନ୍ତା କେଭେ ନାଇଁ କରେ ମୁଇଁ। ସତ୍ କହୁଛ ତ, ଆଉ କେଭେ ନାଇଁ କର ହେନ୍ତା? ସତ୍ କହୁଛେଁ ଲୋ ମୋର୍ ଧନ, ଆଉ କେଭେ ହେନ୍ତା ନାଇଁ କରେ। ମତେ ତୁମେ ଧନ କହେଲ? ତୋର୍ ଛଡ଼ା ଆଉ କାହାକେ କହେମି କହ? ଯେ ତୁମେ କେନ୍ ଆଡେ ଯାଇଥିଲ ନୂଆଟା ପିନ୍ଧି ପୁନ୍ଧା କରି? କାହିଁ ନାଇଁ, ହେ ବଜାର ବୁଜରି ଆଡୁ ବୁଲି ଆଇସି ବଏଲି। ହଁ, ଠିକ୍ ଅଛେ। ଯେ ତୁଇ କେନ୍ତା କରି ଜାନଲୁ ମୁଇଁ ହେନ୍ତା କହୁଥିଲି ହେ ବଡ଼ିକେ ବଲି? ମତେ ହେ ତଲିପଡ଼ାର ମାନସ ଭିଡିଓ ଦେଖାଲା ବଲି କାଏଁ ନ ଯେ ଜାନଲି। ବେଟା ମାନସ, ର ତତେ ଭେଟସି କେନୁ। ଏନ୍ତା କୁଟାନ କୁଟମି ଯେ ହେଇନୁ ହଗି ପକାବୁ। ଆଉ ବବା, କେନ୍ତା ଅଛ? ଭଲ୍ ଅଛେଁ ଗୋ ବଡ଼ି ମୁଇଁ। ଆଉ ବଡ଼ି ଘରେ ଭଲ୍ ଅଛନ୍ ତ? ହଁ, ତୁମର ବଡ଼ି ବି ମସ୍ତ ଅଛେ। ଯେ ବବା, ବଡ଼ିକେ ବୁଝେଇ ପାରଲ କି? ଏଛେନ୍ ବି ସମ୍ପୁଛନ୍? ନାଇଁ ସମ୍ପବାର ଆଉ ଏଛେନ୍। ବୁଝିଗଲା ତ କେନ୍ତା କୁନ୍ତି କରି ଯେ। ଭଲ୍ ହେଲା। ଯେ ବଡ଼ି ଘରେ କେନ୍ତା କରି ଜାନଲେ ଯେ ସୋର୍ ପାଏଲ ଭାଏଲ? ହଁ, ହେ ତଲିପଡ଼ାର ମାନସ ପରେ ଭିଡିଓ ଦେଖେଇ ଦେଇଥିଲା। ଓହୋ, ହେନ୍ତା କାଏଁ? ହଉ, ଠିକ୍ ଅଛେ ସେ ବବା। ଯେ ବଡ଼ି ଶୁନ୍ ତ। କହ ବବା। ତୁମର ମାଉସୀ ମଉସା ଅଛନ୍ ଭାଏଲ।